ସେ କେନ୍ ଭଟା ବାଟକେ ବୁଲା ବୁଲି, ସାଙ୍ଗ ସୁଙ୍ଗା ଭେଟ୍ ପଡ଼ିଯିବା ବେଲେ ମଜା ମାରମା। କାଣା ଦୋସ୍ତ ମାନେ, ଏନେ କାଣା କରୁଛ? ବସିଛୁ ହୋ। ଆର୍ ଭଲ୍ ଅଛ ଦୋସ୍ତ? ଭଲ୍ ଅଛୁ। ତମେ କେନ୍ ଯୋ? ମତେ ନାଇଁ ଜାନି? ହେ? ମତେ ଜାନସନ୍ ସବୁ ଲୋକ୍। ଆମ ଗାଁ। ଥୁ, ଆମ ଗାଁ। ଆର୍ ତମର୍ ନାଁ କାଣା? ମୋର୍ ନାଁ ଗୋପାଲ। ଓହୋ, ଗୋପାଲ। ତମର୍ ନାଁ? ଅଭି। ଅଭି। ତମର୍ ନାଁ କାଣା ହୋ? ଦୋସ୍ତ। ଦୋସ୍ତ ଯେ, ତମର୍ ନାଁ କାଣା? ମୋର୍ ନାଁ? ଦୋସ୍ତ। ଏ, ତମର୍ ନାଁ କାଣା ହୋ? ମୋର୍ ନାଁ DOST, ଦୋସ୍ତ, ହେଲା? ଓ, ଦୋସ୍ତ। ହଁ, ଏଟା କାଣା ବସୁଛ? ବୋର୍ ନାଇଁ ଲାଗବାର୍? ଚାଲ ବୁଲାବୁଲି କର୍ମା, ଚାଲ। ବୁଲି ଯିମୁ। ଚାଲ। ଠିକ୍ ଅଛି, ଚାଲ। ଏ ୟାର୍। ଏ ବଢ଼ିଆ ଜାଗାଟେ ଅଛେ ହୋ ଦୋସ୍ତ, ବସୁଁ। ବସମୁ କେଁ? ଚାଲ। ଚାଲ। ଠିକ୍ ଅଛି, ବସ। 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 ଆର୍ ଦୋସ୍ତ, I am ବିନ୍ଦାସ। ବିନ୍ଦାସ? ହଁ। କାଁ ବିନ୍ଦାସ ହୋ? କେନ ଲେଖା ହେଇଛେ ବେଲେ ଦେଖୁନ୍। କାଁଟା ବିନ୍ଦାସ? କାଁଟା ଲାଗବା ବୋ, ପୁରା ବିନ୍ଦାସ ମୁଇଁ। ବେଲେ ମୋର୍ ବିନ୍ଦାସ ବେଲେ କେନ ଲେଖା ନାଇଁ ହୁଏ। ମୋର୍ କିଛି ଅସୁବିଧା ନାଇଁ। ଓହୋ, ହେନ୍ତା କଥା। କିଛି ଅଭାବ ନାଇଁ, କିଛି ଅଭାବ ହେଲେ କହବ ମତେ, ଅସୁବିଧା ହେଲେ, ହେଲା? କହେମୁ? ହଁ। ହଁ, ହଁ, ଠିକ୍ ଅଛେ। କହବ। ହଁ, ଠିକ୍ ଅଛେ, ବସୁ। ବିଜନେସ୍ ଲାଗି ଆମେ 10,000 ଟଙ୍କା ରଖିଛୁ ଦୁଇ ଲୋକ। ବିଜନେସ୍ ଲାଗି 10,000 ରଖିଛ ଦୁଇ ଲୋକ? ହଁ। ଭଲ୍ କରିଛ ହୋ। ବସ, ବସ। 10,000 ରଖିଛ ନା କେଁ? ବେଲେ ଗୁଟେ କାମ୍ କର। ହଁ। ତମର ମୋବାଇଲ୍ ନମ୍ବର ଅଛେ କି ଦିଅ। Mobile number? ହଏ। ଠିକ୍ ଅଛେ, ଲେଖ। ଆଡଜଷ୍ଟ ହେଇଗଲା, 10,000 ହେନ୍ ଅସୁବିଧା ହବ। ହଁ, କହ ଦୋସ୍ତ। 7 7 6 6 81 81 00 00 54 54 01। କାଣା, ଗୋପାଲ ସେଭ୍ କରମେ? ହଁ, ଗୋପାଲ। କଲ୍ ଟିକେ କରି ଦେଖ ତ ଲାଗ୍ବା କି ଯେ। ହଁ, ହଁ, ଠିକ୍ ଅଛେ, ଚାଲ। ଯେ, ଚାଲ, ଠିକ୍ ଅଛେ, ଭେଟ୍ମା ଆର୍ ଦିନେ ହେନ୍ତା ହେଲେ ଆର୍ କାଣା କର୍ମା। ହଁ, ଠିକ୍ ଅଛେ, ଭେଟ୍ମା। ଠିକ୍ ଅଛେ ଦୋସ୍ତ। ଚାଲ ଦୋସ୍ତ। ଚାଲ। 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 ଯିମା, ଚାଲ। ଚାଲ, କଡ଼ା ହେ। ଚାଲ ନା। ଭାଗ। ଚାଲ। ଦେସି ଦୋସ୍ତ ମନକେ ଦୁଇଟା ଭେଟ୍ ନି ନେକେ। ଆଉ ଗୁଟେ ଦୋସ୍ତକେ ଭେଟ୍ମା, ଯାଏସି। ଇଟା ଫେର୍ ଦୋସ୍ତଟେ ମିଲଲା। ଚାଲ, ଠିକ୍ ଅଛେ, କଥାବାର୍ତ୍ତା ହେମା। କାଣା ଦୋସ୍ତ, ଭଲ୍ ଅଛ କାଏ? ହଁ ଦୋସ୍ତ, ଭଲ୍ ଅଛେ। I am ବିନ୍ଦାସ। ବିନ୍ଦାସ ବୋଇଲେ ବୁଝି ପାରୁଥିବ, କିଛି ଅସୁବିଧା ନାଇଁ ମୋର୍, କିଛି ଅଭାବ ନାଇଁ, କିଛି ଅସୁବିଧା ହେଲେ କହବ ହେଲା। ହଁ, ଯେ ମୋବାଇଲ୍ ଟିକେ ଅସୁବିଧା ଅଛି ଦୋସ୍ତ। ମୋବାଇଲ୍? ହଏ। ମୋବାଇଲ୍ ଫେର୍ ଚୁନା ଲାଗଲା, ମୋବାଇଲ୍ ମୁଇଁ ନାଇଁ ଧରବାର୍ ନା ବୋ, ଭଲ୍ଟା ଗୁଟେ ତ କେନ୍ ନ କରସି। ଠିକ୍ ଅଛେ ଦୋସ୍ତ, ଆନି ଦେମି ତମକେ ହେଲା। ହଁ, ଠିକ୍ ଅଛି ଦୋସ୍ତ। No tension, I am ବିନ୍ଦାସ। ପୁରା ବିନ୍ଦାସ, ତମେ ଟେନସନ୍ ନାଇଁ ନେବ। ମୋବାଇଲ୍ ତ? ହଁ। ଠିକ୍ ଅଛେ, ଆନିଦେମି। ଏ ଭେଟ୍ମା ପରେ। ହଁ। ମୋବାଇଲ୍ ତମକେ ଆନିଦେମି। ଠିକ୍ ଅଛେ, ଚାଲ। I am ବିନ୍ଦାସ। ଚାଲ, ଠିକ୍ ଅଛେ। ମୋବାଇଲ୍ ଘିନି ଦେବାର୍ ଅଛେ ଦୋସ୍ତକେ, କାଣା କର୍ମା? ଯେନ୍ତା ହେଲେ ବି ଘିନବାର୍ ପଡ଼ବା ଦୋସ୍ତ। ସେ ଗଅଁଲିଆ ମାନେ କହୁଥିଲେ, କାଣା ଟଙ୍କା 10,000 ଦୁଇ ଲୋକ୍ ବିଜନେସ୍ କାଜେ ରଖିଛୁଁ ବୋଲୁଥିଲେ। କଲ୍ ଟିକେ କରସି। ହ୍ୟାଲୋ, କେନ୍ ଆବେ ତୁଇ? କେନ୍ ଦୋସ୍ତ? ହଁ ଦୋସ୍ତ, ଚିହ୍ନି ପାରଲ ତ ଗୋପାଲ? ଯେ ଏନେ ସେ ବେଶମୁଡ଼ାକେ ଆସ, ଟଙ୍କା 10,000 ଆନିକରି, ଅଫର୍ ଅଛେ। ହଁ, ହଁ, ଠିକ୍ ଅଛେ, ଆସ, ହେଁ, ମୁଇଁ ଯାଉଛେଁ, ଆସ, ଆସ। କହ ଦୋସ୍ତ, ପଇସା ମାଗୁଥିଲ କେଁ? ହଏ ଦୋସ୍ତ, ଦେଖ, ଅଫର୍ଟେ ଅଛେ, ତମେ 10,000 ଦେବ ବୋଇଲେ କି ନି? ହଁ। ତମକେ ମୋର୍ କାମ୍ ଅଛେ, I am ବିନ୍ଦାସ, ମୋର୍ ଟିକେ ଅସୁବିଧା ବହୁତ ହେଲା, ଦେବ? ଓହୋ, ଦେମୁ, ଦେମୁ, ଅସୁବିଧା ନାଇଁ। ଦିଅ 10,000। 10,000 ଦେଲ କି ନି, ତମେ ପୁରା ନେବ, ଅନ୍ତର। କାଁ ଦୋସ୍ତ, କାଇଁ ଯାଉଛ? ସେକେଣ୍ଡ ହ୍ୟାଣ୍ଡ ମୋବାଇଲ୍ ବିକବ କେଁ? ହଁ, ଅଛେ ଗୁଟେ ତ, କେନ୍ତା କରମୁ? I am ବିନ୍ଦାସ। ପଇସା ନୋ ଟେନସନ୍, ଯେତେ ବଲବ ହେତେ ଦେମି, ବିନ୍ଦାସ। ମୋବାଇଲ୍ ଟିକେ ଦିଅ, ଦେଖାଅ। କେତେ ହଜାର ଦେଇଥିଲ ଏଇଟା? 30,000 ଦେଇଥିଲୁ। ଟଙ୍କା 10,000 ଦଉଛେଁ। ହଁ। ଦେଖ ଗୁରୁ, ମଜବୁରି। ହଁ। ବିନ୍ଦାସ। ହଁ। I am ବିନ୍ଦାସ, ଧର। ଚલો, ଠିକ୍ ଅଛେ, ଚલો, ଚલો। ମୋବାଇଲ୍ ମିଲଲା ନାଇଁ କେଁ? ସେ ଦୋସ୍ତ କେ ଯାସି ଭେଟମି। କାଣା ତ ସେନା କାଣା କରୁଛ? ବସିଛୁ ଦୋସ୍ତ। ଏ ଏକ ଲୁମ ସରପ୍ରାଇଜଟା ଆନିଛେଁ। ହଁ, ଖୁଲ ଦୋସ୍ତ। ୱା, ନୂଆ ମୋବାଇଲ। ନୂଆ ମୋବାଇଲ ଆଜି ଇଣ୍ଡିଆରେ ଲଞ୍ଚ ହେଇଛେ। ଆଜି ଏକା ଲଞ୍ଚ ହେଇଛେ, ହେଲା, ପୁରା ନୂଆଟା। 30,000 ଟଙ୍କା ନୂଆଟା। ତ ବହୁତ ଖୁସି ଅଛେ ଦୋସ୍ତ। ବହୁତ ଖୁସି ଅଛେ ବାବୁ, ମୁଇଁ କେତେ ଆଡଜଷ୍ଟ କରବା ପଡୁଛେ ମୁଇଁ ଜାନମି। I am ବିନ୍ଦାସ, ନୋ ଟେନସନ୍। ଚାલો, ଠିକ୍ ଅଛେ ଦୋସ୍ତ। ହଁ, ଠିକ୍ ଅଛେ ଦୋସ୍ତ, ଚାલો। ଚାલો। ଦୋସ୍ତ କେ କଲ୍ କରବା ପଡ଼ବା ୟାର। 4 ଦିନ ହେଲା ପଇସା ନାଇଁ ଗଲା, ଦେବାର ନାଇଁ। ରହ, କଲ୍ ଟେ କରସି, କେନେ ଗଲା? ହ୍ୟାଲୋ, ପଇସା କାଜେ ଫୋନ୍ କରିଛେ। ହ୍ୟାଲୋ, ମୁଇଁ ଗୋପାଲ କହୁଥିଲି ଦୋସ୍ତ। ସେ ପଇସା ଦିଅ। କେନ୍ ଗୋପାଲ? କେନର୍ ପଇସା ବୋ? ମୁଇଁ ନାଇଁ ଜାନେ। ଗୋପାଲ, ପିଟି ଦେବି, ପାଇଯିବା ସକାଲ। ଚାଲ ଫୋନ୍ ରଖ, ନାଇଁ, ନାଇଁ। ଏ, ରହ, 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 ରହ। କାଁ ହେଲା? ଫୋନ୍ କଲେ, ଫୋନ୍ ଟି କାଁ ହଉଛି? ହଁ, ଫୋନ୍ ଦେ। ମୁଇଁ ନାଇଁ, ସେ ବେଟା ଅମନ ଉଠାଲା। ମୋର୍ ଭାଇ ଗୁଟେ, ହଏ। ଫୋନ୍ କଲେ ପଛରେ କାଁ ବୋଲବ? ମୁଇଁ ନାଇଁ ସେ, ମୋର୍ ଭାଇ ଅମନ। ପଇସା ତ ତୁମକୁ ଦେଇଦେମି, କନ୍ତରେ ବି ଦେମି, ହେଲା। କାଲକେ ତମେ ଆମ୍ ଗଛ୍ ପାଖକେ ଆସ। ଆମ୍ ତମକେ ଦଉଛେଁ, ହଁ। କନ୍ତର ବି ଦେମି, ପୁରା ପଇସା ଦେମି। କେନ୍ ଆମ୍ ଗଛ୍ ବୋ? ଆମ୍ ଗଛ୍ ବୋ। ଆମ୍ ଗଛ୍? ହଁ। ହଁ, ଠିକ୍ ଅଛେ, କାଲକେ। ଚାଲ, ହଁ, ଠିକ୍ ଅଛେ, ଚାଲ, ଚାଲ, ଚାଲ। ରହ, ଫୋନ୍ ଟିକେ କରସି। ହ୍ୟାଲୋ। ହଁ। ହଁ, ଯାଉଛେଁ, ଦେ ପାଖକେ ଆସିନି ନା। ଯାଉଛେଁ, ଯାଉଛେଁ, ଯାଉଛେଁ। କି ବେଲେ ନାଇଁ ହେବାର୍ ତାଲ, ଆସୁ ତାଲ, ଇ ଗାଲେ ମାରମି, ସେ ଗାଲେ ହାତ ଦେବା। ତ ଇ ଜାଗା କହିଥିନି କେନା କରା? ନାଇଁ ହେବାର୍ ତାଲ। ଠିକ୍ ଅଛେ, ଯାସି। ଚାଲ ଯୋ, ନାଇଁ, ନାଇଁ, କାମ ଦିଏ, ଚାଲ। କାଁ ଦୋସ୍ତ, ଭଲ୍ ଅଛ କାଁ? ଭଲ୍ ତ। ମୋବାଇଲ୍ ଟିକେ ଦେଖାଅ। ମୋବାଇଲ୍ ଟିକେ ଦିଅ। ତାହେଲେ ଆମ୍ ଗଛ୍ କେନ୍ତା ନାଇଁ ଆସିରେ? 1 ଘଣ୍ଟା ଜଗିଥିନୁ। ମୁଇଁ? ର, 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 ର। ତମକେ, ଶୁଣ, ଆରେ ଯାଉଛେଁ। ଯାଇଥିଲି ମୁଇଁ, ତମକେ ନାଇଁ ଦେଖିଲି ସେ ଜାଗାଟି ହେଲା। ଯାଇଥିଲି। ହାଁ? ଶୁଣ, ଶୁଣ, ମୁଇଁ ସେ ପଇସା କାଣା କନି, ତାକେ ମୋବାଇଲ୍ ଘିନିଦେନି, ମୋକେ ସେ ନାଇଁ ପଚରାବ, ସେ ମୋବାଇଲ୍ ନେଇ ଯାଅ ତମେ। ବୁଝ, ବୁଝ। ହେଲା? ଆଜ୍ଞା, ଏଇ ଭଲ୍ ଭିଡ଼ିଓ ଯଦି ଭଲ୍ ଲାଗିଥିବ ବୋଲେ ଜରୁର ଲାଇକ୍ କରବେ। ସବସ୍କ୍ରାଇବ୍ ବି ଜରୁର କରବେ। ସେୟାର ବି ଜରୁର କରବେ। ଦୋ, ତିନ୍। ଦୋସ୍ତ ଲାଗି ଦୋସ୍ତ ହେଲା ଦୁଶମନ।